ଆଗକେ ଶିବରାତ୍ରି ଅଛେ, ସେଥିର୍ ଲାଗି ଗଛ୍ ଫଛ୍ ସବୁ କାଟି ଦେଇକିନା ପୁରା ସଫା କରିଦେଇଛନ୍, ଦେଖୁନ୍। ଚାଲି ଯାଉଛ। ଆରୁ କେନ୍ ପଇସା? ଆସ ନା, ଭଲ ଅଛି, ଅଛି। ଏବେ ଆମେ ଯିମା ନଦୀ ଆଡ଼େ। ଇଟା ନଦୀକେ ଯିବାର ଆଉ ଗୁଟେ ରାସ୍ତା, ଦେଖୁନ୍। ନାଇଁ ଥିଲେ ଫେର୍ ନାଇଁ ପାରୁଛେ। ଅସଲ ଜାଗା। ଇଟା ବ୍ରିଜ୍ କାମ ଚାଲୁଛେ, ବେଲଖଣ୍ଡିରୁ କଂସରକେ ଇଟା ବ୍ରିଜ୍ ହଉଛେ। 2-3 ବର୍ଷରୁ ଉପରେ ହେଇଗଲାନ ବ୍ରିଜ୍ କମ୍ପ୍ଲିଟ୍ ନାଇଁ ହେବାଟା। ପ୍ରାୟ ରବିବାର ମୁଇଁ ଇନେକେ ଆଏସି। କାଏଁଥିର୍ ଲାଗି ବୋଇଲେ ରବିବାର ଦିନ ମତେ ଟିକେ ଛୁଟି ମିଲସି ତ, ବୋଇଲେ ଆସବାର୍ ଲାଗି ଭଲ୍ ଲାଗ୍ସି, ନଦୀ ଆଡ଼େ ଟିକେ ବୁଲାବୁଲି କରବାର୍ ଲାଗି ଭଲ୍ ଲାଗ୍ସି। ଆର୍ ଇ ବାବୁ ତ ଛୁଟି ପାଇଛେ। ପ୍ରତ୍ୟେକ ରବିବାର ମୁଇଁ ଆଏସି। ଇ ବାବୁ ବି ଆଏସି। ଆଜି ଟିକେ ପାଣି ବଢ଼ି ଯାଇଛେ, ବହୁତ ପାଣି ବଢ଼ିଛେ, ଦେଖୁନ୍। ମୋର୍ ଚ୍ୟାନେଲ୍କେ ଜଲ୍ଦି ଜଲ୍ଦି ସବସ୍କ୍ରାଇବ୍ କରିଦଉନ୍, ସେୟାର କରିଦଉନ୍, ଆଉ ବେଲ୍ ଆଇକନ୍ରେ କ୍ଲିକ୍ କରିଦଉନ୍, ଆଉ ଇନଷ୍ଟାଗ୍ରାମରେ ବି ଫଲୋ କରିଦଉନ୍।